ହ୍ୟାଲୋ ଏଭ୍ରିୱାନ୍, ଜୁହାର, ଜୟ ମା ସମଲେଇ, ଜୟ କୋଶଲ। ମୁଇଁ ଏବେ ଅଛେ ଆମର୍ ଭୁବନେଶ୍ୱରର ମୈତ୍ରୀ ବିହାର ନେ, ଯେନେ କି ଗୁଟେ ଛୋଟିଆ ପାର୍କଟେ ଅଛେ, ଯେନ୍ ଛୋଟିଆ ପାର୍କରେ ବହୁତ ବଢ଼ିଆ ଚାଲବାର୍ ଲାଗି ସୁବିଧା କରାହେଇଛେ, ଗଛ୍ ମାନେ ଲାଗିଛେ, ଆଉ ଜଣେ ଅଛନ୍ ଯେ ସବୁବେଲେ ତାଙ୍କର୍ ପାର୍କର କେୟାର ନଉଛନ୍ ଆଉ ସବୁ କେଚରା ମାନକେ ସଫା କରୁଛନ୍। ତାର୍ ସାଙ୍ଗେ ଛୋଟିଆ ଗୁଟେ ଲାଟ୍ରିନ୍ଟେ ବି ଅଛେ, ଆର୍ ସେ ଲାଟ୍ରିନ୍ର କଣ୍ଡିସନ୍ ବି ବହୁତ ବଢ଼ିଆ ଅଛେ, ସଫା ସୁତର ଅଛେ। ଯେନ୍ ଆମର୍ କୁଚିଣ୍ଡାର ଓଲ୍ଡ ବସ୍ ଷ୍ଟାଣ୍ଡରେ ସାଇଡ୍ରେ ଗୁଟେ ଯେନ୍ ଓଲ୍ଡ ମାର୍କେଟ ଥିଲା, ମିଟ୍ ମାର୍କେଟ, ସେ ସାଇଡ୍ ନେ ଯେନ୍ ବନା ହେଇଛେ ଆମର୍ ଲାଟ୍ରିନ୍ର, ତାର୍ନୁ ବହୁତ ବଢ଼ିଆ, ଫାର୍ ବେଟର୍ ଅଛେ। ଲୋକମାନେ ଭଲସେ ବି ୟୁଜ୍ କରୁଛନ୍ ଆଉ ଇନେ କେୟାର ଟେକର ଯେନ୍ ମାନେ ଅଛନ୍, ସେମାନେ ସଫା ବି ତାକେ କରୁଛନ୍। ଇ ଜାଗାରେ ସେଇ 15-20 ଲକ୍ଷ ଟଙ୍କା ଖର୍ଚ୍ଚ ହେଇଥିବା। ଆଉ କେତେ ସୁନ୍ଦର ଗଛ୍ ମାନେ ଲଗେଇକିନା ଲାଇଟ୍ ଲଗା ହେଇଛେ, ଚାଲବାର୍ ଲାଗି ବନା ହେଇଛେ, ଆଉ ପାର୍କଟେ ବନେଇ ଦିଆ ହେଇଛେ ଭୁବନେଶ୍ୱରରେ। କିନ୍ତୁ ସେ ଜାଗାରେ ଆମର୍ ମହାଦେବପାଲିନେ 16 ଲକ୍ଷ ଟଙ୍କା ଖର୍ଚ୍ଚ କରାହେଇକିନା କେବଳ ଖାଲି ବାଉଣ୍ଡ୍ରି ବନା ହେଇଛେ ଆଉ ବୋରିଂ ଖୋଲି ଦିଆ ହେଇଛେ, ଆଉ କିଛି କରା ନି ଯାଇ। ତ ଇଟା ହିଁ ହଉଛେ ଆମର୍ କୁଚିଣ୍ଡା ଏରିଆର, ସମ୍ବଲପୁର ଏରିଆର ଆଉ ଭୁବନେଶ୍ୱର ଏରିଆ ସାଙ୍ଗେ ଡିଫରେନ୍ସ। ପଇସା ଆସୁଛେ, ଇନଭେଷ୍ଟମେଣ୍ଟ ଆସୁଛେ, କିନ୍ତୁ ତାକେ ଦେଖବାର୍ ଲାଗି, ତାକେ ତାଗିଦ କରବାର୍ ଲାଗି, ତାକେ ନେଇକରି ଆବାଜ ଉଠାବାର୍ ଲାଗି ଲୋକ୍ ନି ନା, ଆଉ ଠିକ୍ ସେ କରବାର୍ ଲାଗି ଲୋକ୍ ନି ନା। ଆପଣମାନଙ୍କର କାଣା ମତାମତ ଅଛେ, କମେଣ୍ଟ କରି ଜଣାବ। ମୋର୍ ଭିଡ଼ିଓକେ ନୂଆ ଆସିଥିଲେ ମୋର୍ ଆଇଡିକେ ଫଲୋ କରବେ। ଆଉ ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ, ଜୟ କୋଶଲ।